ବାବୁ କାଏଁ ଯେ ସର୍ଦା ହଉଛନ୍ ଯେ ଦେଖମା, କାଏଁ ହେଲା ଯେ ସର୍ଦା ହଉଛନ୍ ଯେ। ମାନେ ସବୁବେଲେ ମକେ ଡିଷ୍ଟର୍ବ କରସତ୍ ନା, ଯାହାଟା ଗୁଟେ କଲେ ବି। ବୋଲେ ଇନା ତାକର୍ କାମ କରୁଥିମି ବୋଲେ ମୁଇଁ ହାଇଦ୍ରାବାଦ ଆର୍ କେତେବେଲେ ଯିମି? ତ ହ୍ୟାଲୋ, ଜୁହାର, ନମସ୍କାର, ଜୟ ମା ସମଲେଇ। ନାନେ ଗୁଟେ ଥର ସବସ୍କ୍ରାଇବ କର୍ମା ଚ୍ୟାନେଲକେ ନୂଆ ଥିଲେ, ଆଉ ଭିଡିଓକେ ଫୁଲ୍ ତକ୍ ଦେଖମା। ଆଜିର ଭିଡିଓ ଖୁବ୍ ଇଣ୍ଟରେଷ୍ଟିଂ ହେବାର ଅଛେ, ତ ଲେଟ୍ ନାଇଁ କରୁଁ, ଚାଲ ଫଟାଫଟ ଆରମ୍ଭ କର୍ମା, ଲାଷ୍ଟ ତକ୍ ଦେଖମା, ହେଲା। ତ ଆମେ ସକାଲେ ଖାନା ପିନା ଘରେ ଖାଇକିନା ନେଇକେଁ ଆମର୍ ପାଖେ ଗୁଟେ ଗାଁ ଅଛେ ମଧୁପୁର ବୋଲିକରି, ସେ ଗାଁକେ ଆମେ କାମ କରି ଗନୁ। ଆରୁ ବାଇକ୍ ନା ସବୁ ଲୋକ୍ ବସିକରି ଆମ କାକା, ମୁଇଁ ଆର୍ ଆମର୍ ବଡ଼ ଘର ଗନୁ, ହେଲା, କାମ କରି। ଆରୁ ସେନେ ନେଇକେଁ ବହୁତ ଦିନ ପରେ କାମ କବାର୍ କରି ଗନୁ ଯେ ପୁରା ଠିକ୍ ନାଇଁ ଲାଗୁଥାଇ। ସାମନେ ଯିବା ବେଲକେ ଟ୍ରେନ୍ ଲାଇନ୍, ଟ୍ରେନ୍ ଲାଇନ୍ ଡେଗି କରି ଯିବାର ପଡ଼ସି ଓଭର ବ୍ରିଜ୍ ତଲେ, ଓଭର ବ୍ରିଜ୍ ତଲେ ଗଲା ପରେ ଆର୍ ଗୁଟେ ଓଭର ବ୍ରିଜ୍ ଡେଗସୁଁ, ଆରୁ ତାର୍ ପରେ ନେଇକେଁ ନଦୀ ଗୁଟେ ବ୍ରିଜ୍ ଡେଗଲା ପରେ ସେ ଗାଁ ଆଇସି, ହେଲା। ତ ସେ ଗାଁ ନା କାମ କରି ଗନୁ, ତାର୍ ଆଗକେ କେନ୍ତା ହେଲା ଯେ ଆସ ଦେଖମା। ଇନ କାମ କାଲି ହେଇଛେ, ହେଲା। ଦେଖ, ଇ କାମ ସବୁ କାଲି କଲା। ଆଉ ଇଟା ଟିକେ ରହିଯାଇଛେ। ଇନ ଧାର୍ ଖୁର୍ ଯେନ୍ଟା ରହିଯାଇଛେ, ଇଟା ମାନେ, ଇଟା ମୁଇଁ କରିଦେବି ଏବେ। ଆରୁ ତାର୍ ପରେ ବାହାରକେ ଯିବାର ଅଛି। ମାଲ୍ କଟା ଚାଲିଛେ, ଯୋଗାଯୋଗ। ଗୋଟା ଗୋଟ କାମ ହେଇଗଲା। ତାର୍ ପରେ ଏବେ ଖାଇବା ଛୁଟି ହେଇଛେ 12 ବଜେ, ଗାଁନେ ଥିଲେ 12 ବଜେ ଛୁଟି ହେସି। ଏବେ ଖାଇଲା ମାଡ଼ୁ ସିଧା ଲାଗମୁ କାମ ନେ, ହେତି ଲାଗି ପାନ୍ ଆନି ଆଇଛୁଁ, ହେଲା। ନଲକୁଆଁ, this is ନଲକୁଆଁ। ଟିକେ ବି ସାଉଣ୍ଡ ନାଇଁ ହେବା। ଏବେ ଖାଇ ଯିମୁ ଆମେ, ଚାଲ। ଗରିବ ଖଟି ଖଟି ମରିବ, ହେଟା ତ କହୁଛନ୍ତି, କେନ୍ତା ଜାଣିଛୁ ଯେ। ଜାନଲା ତାପରେ କଥା ବୋଲୁଛୁ। ଡବେଇବ। ଭେରାଇଟି ଦେଖ। No, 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 no. ତ ଆମେ ଯିମୁ ଘରକେ, ଘରେ ଖୁବ୍ ସାରା ବଣିଆ ଲାଗବା, ଚାଲ ଘରକେ ଦେଖାମି। ଟାଙ୍ଗ ଡାଡାଙ୍ଗ, ବୁସ୍ ବାସ୍, ଡିସ୍ ଡାସ୍। ତ ଆମେ ଆସିଗନୁ ଘରକେ। ଘରକେ ଆଇଲା ପରେ ବାବୁ କାଏଁ ଯେ ସର୍ଦା ହଉଛନ୍ ଯେ ଦେଖମା, କାଏଁ ହେଲା ଯେ ସର୍ଦା ହଉଛନ୍ ଯେ। ଆସ, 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 ଆସ। ଟାଙ୍ଗ ପାଣା। କାଏଁ ଯେ ସର୍ଦା ହଉଛ ବାବୁ? ଦେଖ ବିଲ୍ଲା କେନ୍ଦି। କେନର୍ଟା ଏଇଟା? ସ୍କୁଲ ନେ ଦେଲେ ମତେ। ସ୍କୁଲ ନେ ଦେଲେ? ହଏ। ଦେଖ, କାଣା ଲେଖା ହେଇଛେ ଏଇଟା? ଦେଖ। ରଙ୍ଗ ପୁଟୁଳି, ନିପୁଣ ଓଡ଼ିଶା, ନିପୁଣ ଭାରତ। ଇ ବେଗ ମିଲଲା ଆଜି ସ୍କୁଲ ନେ, ହେଲା, ଆମର ବାବୁକେ ପଢ଼ି ଯିବା ଲାଗି। ଭଲ୍ ଦିଶୁଛେ ନା? ଆମ ଗଭର୍ନମେଣ୍ଟ ସ୍କୁଲର ବେଗ୍ ଇଟା, ହେଲା। ତମର ଆଡ଼େ ଏନ୍ତା ଏନ୍ତା ବେଗ୍ ମାନେ ମିଲୁଛେ କେଁ ଛୁଆମାନକେ କହେବ? ହଁ, ଦେଖ, ମୋର୍ ସାର୍ଟ ଚିରି ହେଇଛେ, ଆଜି କାମ କରା। କାଣା ଖାଉଛ ବେଟା? ହଁ, ଠିକ୍ ଅଛେ, ବେଗ୍ ଧର। ଯେ ତମେ କାଲକେନୁ ସ୍କୁଲ ଯିବ ହେନ୍ତା ହେଲେ? ହେଁ? ଆଜି ସ୍କୁଲ ଯାଇଥିଲ? କାଁ କାଣା ଗଲ? ଆଜି କିଏ କିଏ ଗଲ? ପିଚୁ ନାନା ଗଲେ? ପିଚୁ ନାନା ନାଇଁ ଯାଇ। ନାଇଁ ଯେ। ଛାଡ଼ି ଦେଇଛି ଭାବୁଛି। ତମେ କେତେବେଲେ ଆସଲ ସ୍କୁଲ ନୁ? କେତେବେଲେ ଆସଲ? 10 ବଜେ। 10 ବଜେ? ମା, 10 ବଜେ ଆଇଲେ କାଁ ଗୋ? 4 ବଜେ ଆଇଲୁ ଆମେ। 4 ବଜେ। ଆଦେ ପାର୍ଲେ-ଜି ଗୁଟେ ମୁଇଁ ଖଉଛେଁ, କେ କେ ଖାଇବ? ଆଁ କର, ଆଁ କର, ଆଁ କର। ଆମେ ପାର୍ଲେ-ଜି ଖଉଛୁଁ, ପାର୍ଲେ-ଜି। ନାଇଁ ଗାଧବା ତ ଗାଧି ଯିଏସୁଁ ଜଲ୍ଦି କରି। ଗାଧା ବଡ଼ା ଟିକେ ଆସୁ, କେଚରା କେଚରା ହେଇଗନୁ। ହାଁ? ତ ଗଦା ବଡ଼ା କରି ସାରନୁ ଆମେ। ଗଦା ବଡ଼ା କରି ସାରଲା ପରେ ଏବେ ଟିକେ ମୌସମ ଖରାପ ଅଛେ ଆମର ଇଆଡ଼କେ। ଟିକେ ରୁହ। ମାନେ ସବୁବେଲେ ଆମକୁ ଡିଷ୍ଟର୍ବ କରସନ୍ ନା, ଯାହାଟା ଗୁଟେ କଲେ। ଦୁଷ୍ଟ ନାଇଁ ତ। ଭାଗି ଗଲେ ଯାଇ କରି। ଆର୍ ଆଇଲି। ତ ଆମର୍ ଆଡ଼କେ ଏବେ ବର୍ଷା ହେବାର ଟିକେ ଚାନ୍ସ ଅଛେ, ମୌସମ ଖରାପ ଅଛେ ଯେ। ଆରୁ ଦିହି ହାତ ଗୋଡ଼ ମୋର୍ ପୁରା ଦୁଖି ଯାଉଛେ ମକେ, କେନ୍ତା କଦରିଆ କଦରିଆ ନିଶତ ନିଶତ लग रहा है। ଏ ମା ଗୋ। ସବୁ ଦୁଖୁଛେ। କାଁ ହେଲା ଯେ ଦୁଖୁଛେ ତମକେ? ସ୍କୁଲ ନେ ପେଟ୍ ଦୁଖୁଛେ ନା, ମତେ ପେଟ୍ ଦୁଖୁଛେ। ଠକୁଛେ ଦାଦା। ନାଇଁ ଠକବାର୍, ସତ୍ କହୁଛେ, ସ୍କୁଲ ନେ ପେଟ୍ ଦୁଖୁଥିଲା। କାଁଟା ଖାଇଲ ତମେ? ବେକାରଟା ମାନେ ଖାଉଛ, ହେଥିର୍ ଲାଗି ଦୁଖୁଛେ ପେଟ୍। ନାଇଁ ଦେଖ, ତମେ ବବଲୁ ଗମ୍ ନାଇଁ ଖାଇ, ଚକୋଲେଟ୍ ଖାଇ। ଏଟା ମାନେ ନାଇଁ ଖାଇବ। ହଁ। ଏ ଗୋ ମା। ତ ଫିଲହାଲ ଦେଖ, ଆମେ ଯେତେ ବି କାମ କବାର କରି ସାରନୁ, ଆଇନୁ ଘରେ, ହାରି ଥାକି କର ଗଦା ବୁଡ଼ା କନୁ। କାକା ଗୁଟେ ଆସିଥିଲେ, ସେ ଲୋକ୍ ଆଗଲର ଭିଡିଓ ମାନକେ ବି ସେ ଲୋକକେ ଦେଖେଇଛେଁ, ସାଙ୍ଗେ କାମ କରୁଥିନୁ ହାଇଦ୍ରାବାଦ ନେ, ହେଲା। ତ ଆସିଥିଲେ, ତାପରେ ସେ ଦାଦା ଗୁଟେ ବି ଆଇଥିଲା, ଆମର୍ ସାଙ୍ଗେ କାମ କରୁଥିଲା ହାଇଦ୍ରାବାଦ ନେ। ଛନେକ ଆଇଲେ, କଥାବାର୍ତ୍ତା ହେନୁ, ଭଲ୍ ଲାଗଲା, ଟିକେ ଖୁସି ଲାଗଲା। ସେ ଲୋକ୍ ତାକର୍ ବାଟେ ଗଲେ। ଆମର୍ ଆଡ଼େ ତ କପା ହୁଡ଼ା ମାନେ ଧୁମ୍ ଚାଲିଛେ ଏବର୍ ଟାଇମ୍ ଥି। କପା ହୁଡ଼ା କାଟା ସରିଛେ, କାଟା ଚାଲୁଛେ, ନାଇଁ ସରବା ତା ହେନ୍ତା ହେଇକରି କାମ କବାର୍ ଚାଲିଛେ। ତ ଆମର୍ ତ ନାଇଁ ନା କିଛି ଜମି ବାଡ଼ି, ଖେତ ବାଡ଼ି କିଛି ନାଇଁ ନା। ଗରିବ୍ ବଲେ ଆର୍ କାଁଟା, ଗରିବ୍ ତ ଗରିବ୍। ତ ଆମେ ଯାଉଥିନୁ ଏଟା ବାହାରର୍ ଯେନ୍ କାମ୍ ଏବେ ଦେଖଲ, ହେଟା କାମ୍ କରିଗନୁ ମଧୁପୁର ଗାଁଟା, ହେଲା। ତ ସେନର୍ କାମ୍ ଗୁଟେ ଲାଗିଯିବା ଆମକେ ଲଗଭଗ୍ 22-24 ଦିନ୍ ଲାଗିଯିବା କମ୍ ସେ କମ୍ ବି। ତାପରେ ଆର୍ ଦୁଇ ତିନିଟା ବିଲ୍ଡିଂ ଅଛେ, ସେଟା ମାନେ ବି କାମ୍ ଅଛେ କରବାର୍ ଲାଗି। ହେଲେ ଇନେ ଏନ୍ତା କର୍ କାମ୍ କରୁଥିମି ବଲେ ମୁଇଁ ହାଇଦ୍ରାବାଦ ଆର୍ କେତେବେଲେ ଯିମି? ତ ମୁଇଁ ତ ତାକୁ ଖେଲବା ପଠେଇ ଏକା ଦେମି ଇଲାନୁ। ତ ଫିଲହାଲ ଆଜି ବର୍ଷା ଫର୍ଷା ହେଇପାରେ, ମୋବାଇଲ୍ ନେ ଚାର୍ଜିଂ ବି ନାଇଁ ନା। ତ ଭିଡିଓ କେ ଇନ ରଖମା, ଆର୍ ଫିର୍ କାଲକେ ନୂଆ ବ୍ଲଗ୍ ଗୁଟେ ଦେଖମା ମସ୍ତ କରି। ଆରୁ ଆର୍ ଭଲ୍ ଲାଗ୍ବା, ବଢ଼ିଆ ଲାଗ୍ବା, ସବୁ କିଛି ଠିକ୍ ଲାଗ୍ବା। ଆଜି ଭିଡିଓ କେ ଇନ ରଖମା, ଆର୍ କାଲକେ ଲାଇକ୍ ଆର୍ ସବସ୍କ୍ରାଇବ୍ କରୋ ପରେ। लाइक और सब्सक्राइब करो। କାଲକେ ଇ ଟାଇମ୍ ନେ ଫିର୍ ଥରେ ଦେଖା ହେବା, ଠିକ୍ ଅଛେ? तब तक के ନିଜର ଧ୍ୟାନ ରଖ, ଭଲସେ ଥ, ସୁନ୍ଦର ସେ ଥ, ତମକେ କାହାର ନଜର ନାଇଁ ଲାଗୁ, ଆରୁ ତମେ ସୁନ୍ଦର ଦିଶ, ଆର୍ ଏନ୍ତା ସୁନ୍ଦର କର୍ମର ଭିଡିଓ କେ ଦେଖୁଥ, ହେଲା? କାଲକେ ଫିର୍ ଥରେ ଭେଟମା। के भी, हमार वीडियो के ଦୁଇ ବାର ଦେଖ, ଚାର ବାର ଦେଖ, ଛଅ ବାର ଦେଖ। ବାବୁ ଲାଗି ଗୁଟେ ଲାଇକ୍ କରବ ସବୁ, ହେଁ? ଆରେ ବାବୁକେ ଆର୍ କିଛି ପଚରାବାର ଅଛେ ବୋଲେ ବି କମେଣ୍ଟ କରବ ଯେ ମୁଇଁ ବାବୁକେ ପଚରେଇ କରି କହିଦେମି ନା ବେଟା? ହଏ। ଖୁବ୍ କ୍ୟୁଟ୍ ବାବୁ ଗୁଟେ। ତ ଚଲୋ, ଟାଟା, bye bye. Good night, bye bye, Tata. ଚଲୋ, ବାଏ ବାଏ କହିଦିଅ। Bye bye.